ଆପଣମାନେ ସମସ୍ତେ ଆସିଛନ୍ ଏଇନେ ବିହାରରୁ। ଆମର ଦୁର୍ବଳତା ଆପଣମାନେ ପ୍ରଶାସନ ନାଇଁ ଦେଖୁନ୍। ଆମର ଦୁର୍ବଳତା ଦେଖେଇ ଦେଖେଇ ତ ଆଜକା ମାନେ ଆମର ପିଲାମାନେ ମାରି ଦେଇକି ଚୁପ୍ ବସିଛନ୍। ସମସ୍ତେ ଯେତ୍କି ଭାଇମାନେ ଦୂର ଦୂରକେ ଯାଇଛନ୍, ଇନ ପାନିର ବି ବ୍ୟବସ୍ଥା କରାଯାଇଛେ। ଆପଣମାନେ ଏନକେ ଆସୁନ୍, ସମସ୍ତେ ଇନ ଠିଆ ହଉନ୍। ଆମେ ଇଆଡ଼େ ସିଆଡ଼େ ନାଇଁ ହଉ, ଆଉ କିଛି ଘଣ୍ଟା ଭିତରେ ଆମର କାର୍ଯ୍ୟକ୍ରମକେ ଆମେ ଇନ ସାଙ୍ଗ କର୍ମା। ବହୁତ ବହୁତ ଧନ୍ୟବାଦ ସମସ୍ତଙ୍କୁ। କ୍ରାନ୍ତିକାରୀ ଜୟ ଭୀମ। ଆପଣମାନେ ସମସ୍ତେ ଜାଣିଥିବେ ଯେ ଗତ 3 ତାରିଖ ଗୋରକ୍ଷା ନାଁରେ ଯେନ୍ ପ୍ରକାର କିଶୋର ତମାର ଭାଇକେ ମାରିଦେଲେ, ଆପଣମାନଙ୍କୁ କାହାକେ ଅଜଣା ନାଇଁ, ଆପଣମାନେ ସମସ୍ତେ ଜାଣିଛନ୍। କିନ୍ତୁ ଦୁଃଖର କଥା, ଯେହେତୁ ଆମେ ଆନ୍ଦୋଳନ କର୍ମୁ ବୋଲିକିରି ଜିଲ୍ଲା ପ୍ରଶାସନକେ, ପୁଲିସ ପ୍ରଶାସନକେ ଆମେ ଜଣେଇଥିଲୁ ଯେ ଆଜକେ ଆନ୍ଦୋଳନ ହେବା, କିନ୍ତୁ ଦେବଗଡ଼ ପ୍ରଶାସନ ଏତେ ଢିଲା ଯେ ଆଜକେ ଆମେ ଦେଖୁଛୁଁ। ଆଜ୍ ଗୁଟେ ଦଲିତ ସମାଜର ଗୁଟେ ଭାଇଟାକେ ମାରିଦେଲେ, ଷଡ଼ଯନ୍ତ୍ର କରି କରି ଛଅ ଲୋକକୁ ମାତ୍ର ଆରେଷ୍ଟ କରିଛେ। କିନ୍ତୁ ଆମେ ଏବେ ତକ୍ ଇତାକର ଯେନ୍ଟା ସେ ତାକର ଜୁଡ଼ିସିଆରୀରେ ଆସୁଛେ, ସେ SDPO କୁ ଏତେ ତକ୍ ଆମେ ନାଇଁ ଭେଟୁ। ସବ୍ କଲେକ୍ଟର ପ୍ରେଜେଣ୍ଟ ଅଛନ୍। ମୁଇଁ ସବ୍ କଲେକ୍ଟରକୁ ପଚରାବାକେ ଚାହୁଁଛେ ଯେ ଆପଣ ରିଆମାଲ IIC କେ ଡାକିଛନ୍ କାଇଁକେ? ଆପଣ ଯେନ୍ ଜୁଡ଼ିସିଆରୀରେ ଯେନ୍ SDPO ଆସିଛନ୍, ସେ SDPO କୁ କାଇଁକେ ଡାକିଛନ୍ ଯେ ଆପଣ? ଯଦି ଆପଣ ନାଇଁ ଡାକି, ଦେବଗଡ଼ ସବ୍ କଲେକ୍ଟର ଆଜ୍ଞା, ଆପଣ ନିହାତି ଗୁଟେ ଡିଫେକ୍ଟ ସବ୍ କଲେକ୍ଟର, ଆପଣଙ୍କର କିଛି ପାୱାର ନାଇଁ ନ, ମୁଇଁ କହୁଛେ ଆପଣମାନଙ୍କୁ। ତ ମଧ୍ୟ ଆପଣ ଗୋରକ୍ଷା ନାଁରେ ଗୁଟେ ଯୁବକକେ ଆପଣ ମାରିଦେବେ, ତାର ଫ୍ୟାମିଲିରେ କେହି ନାଇଁ ନ। ଆର୍ ଯେନ୍ମାନେ ମାରିଛନ୍, ଦମ୍ ଅଛେ ବୋଲେ ଆସ, ଖାଡ଼େ ଖାଡ଼େ ଲଢ଼ିଦେମା। ଯଦି ଦମ୍ ଅଛେ, ଆପଣ 100 ଲୋକ ଗୁଟେ ପିଟିଲା ମାରିଦେଲେ, ଆର୍ ଆମେ ଠିଆ ହେଇଛେ, ଦମ୍ ଅଛେ, ଆସ ଦେଖମା, କେନ୍ଟା ପିଟବେ ଯାଇନ। ଭାରତର ସମ୍ବିଧାନ ଚାଲିଛେ ଆମର। ଆର୍ ତୁମେ ଆଜକା ପିଟି ପିଟି ମାରିଦେବ, ଛଅ ଲୋକକୁ ଆଜକା ଆପଣମାନେ ଆରେଷ୍ଟ କରିଦେବେ, ବାଛି ବାଛି କରି ସେ ଭିତରେ ଦୁଇ ତିନି ଲୋକକୁ ଆପଣ SC ST ମାନଙ୍କୁ ସାମିଲ କରିଦେବେ। ଏଟ୍ରୋସିଟି ଆକ୍ଟକେ ଦୁର୍ବଳ କରବାର ଲାଗି SP କହୁଛନ୍ ଯେ ସେ ଭିତରେ SC ST Act, SC ST ଲୋକ ଅଛନ୍, ସେଥିର୍ ଲାଗି ଏଟ୍ରୋସିଟି ଆକ୍ଟ ନାଇଁ ଲାଗେ। ଯେନ୍ ସମ୍ବିଧାନରେ ଲେଖା ହେଇଛେ, ଦେବଗଡ଼ SP ଜବାବ ଦେବେ, IIC SP ଜବାବ ଦେବେ। କେନ୍ ସମ୍ବିଧାନରେ ଲେଖା ହେଇଛେ ଯେ SC ST ଲୋକମାନେ ଯଦି ଥିବେ, ସେମାନେ ନାଇଁ ଲାଗେ ବୋଲିକିରି? OBC ଥିଲେ କି ନାଇଁ ଥାଇ, ଜେନେରାଲ ଥିଲେ କି ନାଇଁ ଥାଇ, ଯଦି OBC general ଥିଲେ କାହିଁକି ତୁମେ SC ST act ନାଇଁ ଲଗାବ, ଏଟ୍ରୋସିଟି ଆକ୍ଟ କାହିଁ ନାଇଁ ଲଗାବ? ଆର୍ ଜବାବ ଦେବେ। ଆମେ ନାଇଁ ଯାଉ, ଆମେ ଇନ ପ୍ରପର ଜବାବ ଶୁନବୁ। ଆପଣ ଦେବେ କି ନାଇଁ ଦେବେ? ଆମର ଯେନ୍ ଡିମାଣ୍ଡ ଅଛେ, ସେ ଭିକ୍ଟିମ ଫ୍ୟାମିଲିକେ ତାକର ଥଇଥାନ କରବେ କି ନାଇଁ କରନ୍, ତାକୁ କମ୍ପେନସେସନ ଦେବେ କି ନାଇଁ ଦିଅନ୍, ଆର୍ ଯେନ୍ ମାନେ ଲାତେ ବିଜେ ଲେଖା ଦେଇଛନ୍, ଆପଣ ସେ ତାକୁ ଆରେଷ୍ଟ କରବେ କି ନାଇଁ କରନ୍? ଆଉ IIC Riamal ଇନକେ ନାଇଁ ଆବାର ତ, SDPO ନାଇଁ ଆବାର ତ ଆମେ ଡିସ୍କସନ ନାଇଁ କରୁ। ଏ ସବ୍ କଲେକ୍ଟର ଯଦି ଖାଇ ନାଇଁ ଯାଉନ୍, ଆମେ ବି ଖାଇ ନାଇଁ ଯାଉଁ। ଆର୍ ସବ୍ କଲେକ୍ଟର ବି ଖାଇ ଯାଇ ନାଇଁ ଯାଉଁ, କରି ଯାଉଛେଁ। ମଜା ବି ଲାଗିଛେ ଇନ। ଆର୍ ଯଦି ଗୁଟେ ସବର୍ଣ୍ଣ କମ୍ୟୁନିଟିର ହେଇଥିତା, ଗୁଟେ ଜେନେରାଲ ଲୋକ ହେଇଥିତା ବୋଲେ ଆଜକା ଅଖାଡ଼ୁଆ ବନ୍ଦ ହେଇଯାତା। ଇନକେ SP ପଳେଇ ଆସେ, ଇନକେ କଲେକ୍ଟର ପଳେଇ ଆସେ। ଆମର କୌଣସି ଇନ ଭ୍ୟାଲୁ ନାଇଁ ନ। ଆପଣଙ୍କର ଦେଖୁଛୁ, ଆପଣଙ୍କର ଇଣ୍ଟେଲିଜେନ୍ସ ଫେଲିଅର ହେ। ଗତକାଲି GSM ବିରାଇତିରେ ଅଛେ, GSM ଦେଖିକି ସବୁ ସତ୍ୟତାକେ, ସେଟାକେ କାଁ କରିକି ଆମର ପୁଲିସ ଡିଟେନ୍ କଲା କି ଆରେଷ୍ଟ କଲା, ଏବେ ତକ୍ ଆପଣମାନଙ୍କର ପାଖେ ଖବର ଅଛେ କେଁ? ସବ୍ କଲେକ୍ଟରଙ୍କର ପାଖେ ଖବର ଅଛେ କେଁ? ରିଆମାଲ ପୁଲିସ ଷ୍ଟେସନକେ ଗୁଟେ ଭାଇଟାକେ ଆନିକିରି ବସାଲେ, ଯେ କି ସବୁ ଖବରକେ ସେନ ଦେଖିଛନ୍, ସବୁ ଘଟଣାକେ ସେ ଜାଣିଛନ୍। ଆଜି ତକ୍ ତାହାକୁ ଆରେଷ୍ଟ କରିଛନ୍ କି ଡିଟେନ୍ କରିଛନ୍, ଆପଣ କହିପାରବେ କେଁ? ଯଦି ନାଇଁ କହିପାରନ୍, ଆପଣଙ୍କର ଇଣ୍ଟେଲିଜେନ୍ସ ଫେଲିଅର ହେ, ଆପଣଙ୍କର ପୁଲିସ ଇନ ଅପରାଧୀ ହେ, ଆପଣ ଅପରାଧୀ ହନ୍। ଆଜି ସବୁ ଇନ ଜବାବ ଦେବେ, ସବୁ ଜବାବ ଦେଇ ଶୁନଲା ପରେ ଆମେ ଇନ ଯିମୁ, ନାହେଲେ ଏଇଠୁ ଆମେ ନାଇଁ ଯାଉଁ। ମଜାକ ନାଇଁ ଚାଲେ, ଜୀବନଟେ ପଲେଇ ଯିବା। ଗୁଟେ ଭାଇଟାକେ ମାରିଦେଲେ, ଅପରାଧୀ ମାନେ ସେଟା ଖୁଲମ ଖୁଲା ଚ୍ୟାଲେଞ୍ଜ ଦଉଛନ୍ ଯେ ଆମେ ଗାଁକେ ଢୁକି ନାଇଁ ଦଉ, କେସ୍ ୱିଡ୍ର କର। ଆମେ କହିଦଉଛେ, ଆଜକା ଗ୍ୟାରେଣ୍ଟି ଦେଇକରି କହୁଛେ, ଯଦି ନେକ୍ସଟ ଟାଇମ୍ ଆଜିରୁ ଗଲା ପରେ ଏଇ ପରିବାରକେ ଯଦି ସେମାନେ ଯଦି କହେବେ ଯେ ତମକୁ ଆମେ ରହି ନାଇଁ ଦଉ ବଲବେ, ମୁଇଁ ଆହ୍ୱାନ ଦେମୁ, ଆମେ ସେ ଗାଁକେ ଆସମୁ, ହଜାର ହଜାର ସଂଖ୍ୟାରେ ସେ ଗାଁକେ ଆସମୁ। ଇଟା ତ ଗୁଟେ ଛୋଟିଆ ହ୍ୱାଟ୍ସଆପ୍ ମେସେଜରେ, ଗୁଟେ ଫେସବୁକ୍ ମେସେଜରେ ଆଜକା ଏତେ ଲୋକଟା ହେଇଛେ, ସେ କଲେକ୍ଟର ଆଜ୍ଞା ଜାନି ରଖ। ଯଦି ଫେର୍ ଗାଁ ବାରଣ କରବେ, ସେ ତାକୁ ଗାଁକେ ଢୁକି ନାଇଁ ଦଉ ବଲବେ କି ଗାଁରୁ ଖେଦି ନେମୁ ବଲବେ, ଆମର ଦ୍ୱିତୀୟ ପର୍ଯ୍ୟାୟ ହେବା, ସେ ଗାଁକେ ଢୁକମୁ, ଆପଣ ଦେଖମୁ କେତେ ପୁଲିସ କରବେ, କେତେ ଗୁଣ୍ଡା ଆନବେ, କେତେ ଗୋରକ୍ଷକମାନେ ଆଏବେ, କେତେ ବଜରଙ୍ଗ ଦଳ ଆଏବେ, ଆମେ ଦେଖମୁ। ଆର୍ ସେ ଗାଁକେ ଯିମୁ, ଆର୍ ଗାଁରେ ସେ ତାଙ୍କୁ ରଖମୁ। ଭାରତର ସମ୍ବିଧାନରେ ଆମର ବ୍ୟବସ୍ଥା କରାଯାଇଛେ। ମେମୋରାଣ୍ଡମ ଦିଅ, ମେମୋରାଣ୍ଡମ ଦିଅ। କାଁ କରି ମେମୋରାଣ୍ଡମ ତମକୁ ଦେମୁ? ଆମେ ଆଇଲୁ କି? ମେମୋରାଣ୍ଡମ ଇହାଦେ ତମକୁ ଦେଲେ ତୁମେ ଖାଇ ପଲାବ। ଆମେ କାଏଁଥିର୍ ଲାଗି ଆଇଛୁ ଯେ ଆମେ ଆପଣଙ୍କୁ କହି ବି ନାଇଁ ପାରୁ। ବାଇଜତ ଶୁନବେ, ଆଜକେ ସବ୍ କଲେକ୍ଟର ନାଇନ। ଏସଡିପିଓ କେ ଡାକୁନ୍, ଆର୍ ଏସି କେ ଡାକୁନ୍, ତାରପରେ ଚର୍ଚ୍ଚା ହେବା ଆପଣଙ୍କର ସାଙ୍ଗେ। ଦିନେ ଦୁଇ ଦିନ ଆପଣମାନେ ରହିପାରବେ କି ନି ଭୁକେ? ବେଲେ ଆମେ ଭୁକେ ରହିପାରମା ତ? ତ ଏସଡିପିଓ କେ ଡାକୁନ୍, ଆର୍ ଏସି କେ ଡାକୁନ୍, କାଣା କରିଛନ୍, କେତେ ଲୋକର୍ ନାଁରେ ଏଫଆଇଆର କରିଛନ୍, ଯେନ୍ ମାନେ ଲାତେ ପିଠେ ଲେଖା ଦେଇଛନ୍ ଗାଁ ଯାକର୍, ତାକର୍ ନାଁରେ ଏଫଆଇଆର କରିଛନ୍ କି ନା କରି, ସେ ତାଙ୍କୁ ଆରେଷ୍ଟ କରବେ କି ନା କରନ୍, ଯଦି ନା କରି, ତାକୁ କେନ୍ ପ୍ରକାର ତାକର୍ ନାମରେ ହେବା, 24 ଘଣ୍ଟା ଭିତରେ ତାଙ୍କୁ କେନ୍ତି ଆରେଷ୍ଟ କରବେ? 40-50 ଲୋକର୍ ନାଁ ଅଛେ ସେ ଗାଁରେ ଯେନ୍ମାନେ ପିଟିଛନ୍, ସେମାନେ କାଁ କରି ବାଦ୍ ପଡ଼ବେ? ସମସ୍ତେ ଆରେଷ୍ଟ ହେବେ। ପୀଡ଼ିତ ପରିବାରକେ ଯେନ୍ ଏଫଆଇଆର ହେଇଛେ, ଏଫଆଇଆର ରେ ଆଟ୍ରୋସିଟି ଆକ୍ଟ ଲଗାବେ ଏବଂ ପ୍ରପର କମ୍ପେନସେସନ ଦେବେ, ତାକର ଥଇଥାନ କରବେ, ଜମିନ ବାଡ଼ି ଦେବେ, ପଟ୍ଟା ଦେବେ, ତାକର ଛୁଆକେ ଫ୍ରିରେ ପାଠ ପଢ଼ାବେ, ତାରପରେ ଯାଇକିରି ହେଇସାରଲେ ଯାଇକିରି ଆପଣ ମାନେ କ୍ଷମତା ଅଛି, ଆପଣ କରିପାରବେ। ଏଇଟା ଆପଣ ନାଇଁ ଭାବୁନ୍ ଯେ ଆଜକା 200-400 ଲୋକ ଆଇଛନ୍, ଆର୍ ଏମାନେ ଆଜ୍ ନାଇନ ଖାଲି ଭାଷଣ ଦେଇକିରି ଯିବେ। ଇଟା ନୁହେଁ ସେ ଆଜ୍ଞା, ଜଷ୍ଟିସ ନାଇଁ ମିଲବାର ତକ୍ ଆମେ ଚକ୍କା ଜାମ କରିପାରମୁ। ଆମର ପାଖେ କ୍ଷମତା ଅଛେ, ଅଲ୍ ଓଭର ଓଡ଼ିଶାରେ ଆମେ ଦେଖେଇଛୁ। ଗତ ଅଗଷ୍ଟ 21ରେ ଆମେ ଦେଖେଇଛୁ ପୁରା ଭାରତକେ ବନ୍ଦ କରିକିରି, ଆପଣମାନେ ଜାଣିଥିବେ। ଇଟା ସେ ଏସସି ଏସଟି ସମାଜର, ଇ ବହୁଜନ ସମାଜର ତାକତବର ଲୋକମାନେ ଆଇଛନ୍। ଆଗାମୀ ଦିନରେ ଯଦି ଆପଣ ଆମକୁ ଯଦି ଆମର ସାଙ୍ଗେ ଛେଡ଼ଖାନି କରବେ, ଆମେ ବତାମୁ, ଲାଖ ଲାଖ ସଂଖ୍ୟା ଲୋକ ଦେବଗଡ଼କେ ଆଇବେ, ଦେବଗଡ଼ର ଅଖ ଚକ ବନ୍ଦ କରିଦେମୁ। ରିଆମାଲ ପୁଲିସ ଷ୍ଟେସନ ତାଲା ମାରିଦେମୁ। ହୋଇପାରେ ଜେଲ ଯିମୁ, ଫାଶୀ ଚଢ଼ି ଯିମୁ, ଆମକୁ ଡର ନାଇଁନ। ଜେଲ ପଳେଇ ଯିମୁ, ଫାଶୀ ଚଢ଼ି ଯିମୁ, ଆମକୁ ଡର ନାଇଁନ। କିନ୍ତୁ ଜଷ୍ଟିସ ଦେବେ ଇନ। ଆଉ ଆପଣଙ୍କୁ ଫେର କହିଦେବେ, ଯଦି ମାଇକରେ ଯଦି ଆପଣଙ୍କୁ ଶୁଭୁଥିବା ସବ୍ କଲେକ୍ଟର ଆଜ୍ଞା, ଏସଡିପିଓ କେ ଡାକୁନ୍, ଆଉ ଏସି କେ ଡାକୁନ୍, ଆଡିସନାଲ ଏସପି କେ ଡାକୁନ୍, ଏସପି କଲେକ୍ଟର କେ ଡାକୁନ୍, ତାରପରେ ଆପଣଙ୍କର ଚର୍ଚ୍ଚା ହେବା, ତାରପରେ ମେମୋରାଣ୍ଡମ ଦେବେ, ନଚେତ୍ ଦିନେ ଫେର ଆନ୍ଦୋଳନ ହେବା। ପୁରା ମଜା, ଇହାଦେ ଦେବଗଡ଼ର ମଜା ଛକ୍ ଯିବ, ମଜା ଛକ୍ ଆନ୍ଦୋଳନ ହେବା, ମେମୋରାଣ୍ଡମ ନାଇଁ ଦେବା ଆପଣଙ୍କୁ। ଏତ୍କି କହିକିରି ମୋର୍ କଥାକେ ଇନ ରଖ୍ମି। ଆପଣଙ୍କୁ ମୁଇଁ କହିଦେଉଛେ, ଆପଣମାନେ ସମସ୍ତେ ନିରବତାର ସହିତ ଇ ଆନ୍ଦୋଳନକେ ସକ୍ସେସ୍ କରବାର୍ ଲାଗି ଆପଣମାନେ ରେଡି ରହୁନ୍। ଆଉ ମୁଇଁ ଇନ ବେଶୀ କିଛି ଆଉ ନାଇଁ କହେ, ବହୁତ ସାଥୀମାନେ ଅଛନ୍, ଅନେକ ଜିଲ୍ଲାରୁ ଭାଇମାନେ ଅଛନ୍, ନିଜର କଥା ରଖ୍ବେ। ଜୟ, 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 ଜୟ। ଜୟ ଭୀମ, ଜୟ ଭୀମ। ଏ କିଶୋର କୁମାରକୁ ନ୍ୟାୟ ଦେବ, ଆମର ଦାବି। ଆମର ଦାବି, ଆମର ଦାବି। ଏ ରିଆମାଲ ପୁଲିସ ଷ୍ଟେସନ ମୁର୍ଦାବାଦ। ଏ ରିଆମାଲ ପୁଲିସ ମୁର୍ଦାବାଦ। ଏ ଦେବଗଡ଼ ଏସପି ମୁର୍ଦାବାଦ। ଏ ଦେବଗଡ଼ ପୁଲିସ ମୁର୍ଦାବାଦ। ଏ ଦେବଗଡ଼ ପ୍ରଶାସନ ମୁର୍ଦାବାଦ। ବହୁତ ବହୁତ ଧନ୍ୟବାଦ।